କେତେ ବରଷ ହେଲାନ ଇ ଯୁଗଟା ଆନୁଛନ୍? ଆଜ୍ଞା, ବହୁତ। ଜୁହାର ଆଜ୍ଞାମାନେ, କେନ୍ତା ଅଛନ୍? ଭଲ୍ ଅଛନ୍ ତ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜି ଆମେ ଆସିଛୁଁ ଇଟା କୁଚିପାଲି ଜୁଗାର ଯାତ୍ରା ଦେଖି, କାଲୀ ପୂଜାର ଜୁଗାର ଯାତ୍ରା କେନ୍ତା ହେସି ଦେଖି ଆସିଛୁଁ। ଇଥର ଫାଷ୍ଟ ହେଇଛୁଁ। ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଇ ଭିଡିଓରେ ସବୁ କିଛି ଦେଖାମି, A to Z ଦେଖାମି ଜୁଗାର ଯାତ୍ରାର। ଭିଡିଓ ଟିକେ ଲମ୍ବା ହେଇପାରେ, କିନ୍ତୁ ଭିଡିଓକେ ପୁରା ଦେଖିବେ ଆଉ ସବୁ କିଛି ଜାନିପାରବେ ଇ ଭିଡିଓରେ, ଜୁଗାର ଯାତ୍ରା କେନ୍ତା ହେସି କୁଚିପାଲିରଟା। ବେଲେ ଆପଣମାନଙ୍କୁ ସବୁ କିଛି ଦେଖାମି ଇ ଭିଡିଓରେ। ଚାଲୁନ୍ ଯିମା ଆଗକେ ଆଉ ଭିଡିଓକେ ଷ୍ଟାର୍ଟ କର୍ମା। ଚାଲୁନ୍ ଆଗକେ ଯିମା, ସବୁ କିଛି ଦେଖମା। ଆଉ ଇଟା ଦେଖୁନ୍, ଦେଖି ପାରୁଥିବେ ବି କେତେ ଭିଡ଼ ହେଲେନ, ଆଉ ଭିଡ଼ ହେବେ, ପ୍ରବଳ ଭିଡ଼ ହେବେ। ଇନ ହେସନ୍ ବୋଲି କହେସନ୍, ବହୁତ ଭିଡ଼ ହେସନ୍ ବୋଲି କହେସନ୍। ବେଲେ ଇଟା କମ୍ ଅଛନ୍। ଆଉ ଟିକେ ଯେତେବେଲେ ଟାଇମ୍ ବଢ଼ତେଲ୍ ଯିବା ଆଗକେ, ଭିଡ଼ ହେତେଲ୍ ଯିବେ। ଇଟା ଏହାନେ କେତେ ଭିଡ଼ ଅଛନ୍ ଦେଖି ପାରୁଥିବେ। ଆଉ ଦେଖୁନ୍, ଭିଡିଓକେ ପୁରା ଦେଖିବେ, ସବୁ କିଛି ଦେଖାମି ଇ ଭିଡିଓରେ। ଇଟା ଦେଖୁନ୍, ଜୁଗାରଟେ ଅଛେ। ଇଟା MM DJ, କାଁ DJ ଏଇଟା? ବୋଧେ M music DJ ଏଇଟା। ଆଉ ଆଗରେ ଜୁଗାର ଅଛେ, ଦେଖୁନ୍, ଇ ଜୁଗାରଟା ଇଟା ଲାଷ୍ଟ ହେ ଜୁଗାର। ଆଉ ଆଗକେ ଯିମା, ଆମେ ସବୁ ଦେଖମା କି ଫାଷ୍ଟରୁ ତାମାନେ ଜୁଗାର, ସବୁ ଆଡ଼କେ ବୁଲମା ଆଉ ଦେଖମା କେତେଟା ଜୁଗାର ଅଛେ, ଆପଣଙ୍କୁ ସବୁ କିଛି ଦେଖାମି ଇ ଭିଡିଓରେ। ଚାଲୁନ୍ ଯିମା ଆଗକେ। ଆଉ ଏଇଟା ଦେଖୁନ୍ ଜୁଗାର ହେ, କେଡ଼େ ଜୁଗାର ହେ ଦେଖୁନ୍। ଲୋକମାନେ କେନ୍ତା ଦେଖୁଛନ୍ ଦେଖୁନ୍। ଆଉ ଇଟା ଯାଉଛେ ସେ, ଇଏ ଲାଷ୍ଟ ହେ, ଆଗଡ଼େ ଇଟା ଅଛେ, ଇନୁ ଇଟା ଲାଷ୍ଟ ହେ। ବେଲେ ଆମେ ଆଗକେ ଯାଉଁ, ଆଗନୁ ଦେଖମା କିଞ୍ଜିରି କିଞ୍ଜିରି ସବୁ ଆଡ଼କେ। ଚାଲୁନ୍ ଯିମା ଆଗକେ ଇହାଚିନି। ଇହାଚିନି ଷ୍ଟାର୍ଟ ହେବା, ଆମେ ପୁରା ଷ୍ଟାର୍ଟିଂରୁ ଦେଖମା ଜୁଗାର ଯାତ୍ରାଟା। ଏଇଟା ଇନ ବଜା ଗଜା ହଉଛେ, ଏଇଟା ଦେଖି ପାରୁଥିବେ, ଏଇଟା ଘୁଡ଼ା ନାଚ୍ ହେ, ଘୁଡ଼ା ନାଚ୍ ଚାଲିଛେ। ଆଉ ଇନୁ ଷ୍ଟାର୍ଟ ହେବା ଜୁଗାରଟା। ଚାଲୁନ୍ ଦେଖମା ଜୁଗାର। ଦେଖୁନ୍, ଏଇଟା ଇନୁ ଷ୍ଟାର୍ଟିଂ ହେବା। ଇନୁ ଷ୍ଟାର୍ଟିଂ ହଉଛେ, ଦେଖୁନ୍, ଏଇଟା ପହଲା ଜୁଗାର ଏଇଟା। ତାରପରେ ଆଗକେ ଯିମା, ଆଗକେ ତାପରେ ସୁଶାନ୍ତ ସିଂ ଲେଖା ହେଇଛେ, ଦେଖୁନ୍, ସୁଶାନ୍ତ, ଇଟା MLA, ଆମର୍ ମନ୍ତ୍ରୀର। ଆଉ ତାପରେ ପ୍ରଫୁଲ୍ଲ ପ୍ରଧାନ ଜାମପାଲିର ଅଛେ। ତାପରେ ମହମ୍ମଦ କାଣା କାଣା ଗୁଟେ ଲେଖା ହେଇଛେ ଇଟା, ଜୁଗାର ମାନେ ଦେଖି ପାରୁଥିବେ। ଆଉ ଇଟା ଇନୁ, ଆଉ ଇଟା ଲେଖା ହେଇଛେ, କାଣା ଲେଖା ହେଇଛେ? ଇଟା ଆମର୍ MLA ମନ୍ତ୍ରୀର ରୀତା ସାହୁର ଜୁଗାର। ତାପରେ ଚାଲୁନ୍ ଯିମା ଆଗକେ ଟିକେ, ସବୁ ଦେଖମା, ସବୁ ଆଡ଼କେ ବୁଲମା, ଜୁଗାରଟା ଦେଖମା। ଚାଲୁନ୍ ଆଗକେ। ଦେଖୁନ୍ ଭିଡିଓକେ ସବୁ, ପୁରା ଭିଡିଓକେ ମୂଲୁ ଶେଷ ଯାକେ ଦେଖିବେ ଭିଡିଓ, ଜାନି ପାରବେ କେତେଟା ଜୁଗାର ଅଛେ, କାଣା ଅଛେ, କେନ୍ତା ହେସି, ସବୁ କିଛି ଇ ଭିଡିଓରେ ଅଛେ। ଆଉ ଥରେ କହୁଛେ, ଭିଡିଓ ଟିକେ ଲମ୍ବା ହେବା, ଆଉ ଭିଡିଓକେ ମୂଲୁ ଶେଷ ଯାକେ ଦେଖିବେ, ସବୁ କିଛି ଜାନି ପାରବେ। ଚାଲୁନ୍ ଦେଖୁନ୍ ଆଗକେ ଭିଡିଓ। ଆଉ ଦେଖିପାରୁଥିବେ କେତେ ଜୁଗାର ଅଛେ ଯେ, କେତେ ଜୁଗାର ଯାଉଛେ ଦେଖୁନ୍, ଗନି ନି ହୁଏ ଯେତେ ଜୁଗାର ଯାଉଛେ ଯେ। ପଛକେ ପଛ୍, ପଛକେ ପଛ୍, ପଛକେ ପଛ୍, ମୋର୍ 1-2 କିଲୋମିଟର ହେବା ଲାଇନ୍ ଲାଗିଛେ ପୁରା। ଦେଖୁନ୍ କେନ୍ତା ଲାଇନ୍ରେ ଅଛନ୍ ସମସ୍ତେ। ଜୁଗାର ତ ଲାଇନ୍ ଲମିଛେ, ବାକି ଠାନ୍ ଠାନ୍ କେନୁ କଲିଙ୍ଗି ନାଚ୍, କେନୁ ଡିଜେ, କେନୁ ଘଣ୍ଟ ପାର୍ଟି, କେନୁ ଏନ୍ତା ସବୁ ଲାଇନ୍ ଲାଗିଛେ ଆରୁ ବଜାତେ ଯାଉଛନ୍, ଠାନ୍ ଠାନ୍, ଠାନ୍ ଠାନ୍, ଠାନ୍ ଠାନ୍ ବଜାତେ ଯାଉଛନ୍। ଆଉ ଇନୁ ଗୁଟେ ଆଶ୍ଚର୍ଯ୍ୟ ଜିନିଷଟେ ମୁଇଁ ଦେଖଲି ଆଜକା, ମୁଇଁ ଦେଖଲି ଫାର୍ଷ୍ଟ ଟାଇମ୍ ହେ, ଯେନ୍ଟା କି ନାଗେ ବସି ବୁଲୁଛନ୍। ଚାଲୁନ୍ ଟିକେ ଦେଖମା ନାଗରେ କେନ୍ତା ଶ୍ରୀକୃଷ୍ଣ ବାହାରିଛନ୍, ନାଗେ ବଇଁଶୀ ବୁଲୁଛନ୍। ଦେଖୁନ୍ ଟିକେ ନାଗେ କେନ୍ତା କରି ବଇଁଶୀ ବୁଲୁଛନ୍। ଇ ଜୁଗାରଟା ବହୁତ ଦୁରିଆ ଦୁରିଆନୁ ଆନସନ୍ ଲୋକ୍, କି ବଲାଙ୍ଗୀରରୁ କି ଛତିଶଗଡ଼ରୁ ବି ଆସି ଇନକେ କୁଚିପାଲି କି ଛତିଶଗଡ଼, ତାପରେ ଅଲଗା ଅଲଗା ଡିଷ୍ଟ୍ରିକ୍ଟରୁ ବି ଆସୁଛେ ଇନକେ ଏ ଜୁଗାରଟା, ଯାହାର ମନସ୍କାମନା, ଯେନ୍ମାନେ ମନସ୍କାମନା କରିଛନ୍ ମା କାଲିନ, ସେମାନେ ଆନିକରି ଆଏସନ୍ ଇନକେ ଜୁଗାର। ଆଉ ଇଥର ବହୁତ ଆସିଛେ ଜୁଗାର, କିତନି କେତେ ଜୁଗାର ଆସିଛେ, ଦେଖିପାରୁଥିବେ ଆପଣମାନେ ବି ଦେଖୁଥିବେ କେତେ ଜୁଗାର ଯେ, ଜୁଗାରର ଲାଇନ୍ ଲାଗିଛେ ଏତେ ବେଲ୍ ଯାଏ, କେତେ ବେଲୁ ଦେଖୁନ୍, ଆପଣଙ୍କୁ ଦେଖଉଛେ, କିନ୍ତୁ ନାଇଁ ସରବାର୍ ତେନ୍, ବୋଲେ କେତେ ଅଛି କି ଜାନେ। ଚାଲୁନ୍ ସବୁ କିଛି ଦେଖମା, କେତେଟା ଜୁଗାର ଅଛି, ସବୁ କିଛି, ସବୁ ଜୁଗାରକେ ଦେଖମା, ଚାଲୁନ୍ ଆଗକେ ଯିମା। ପହଲା ଦୁଇ ଲୋକ୍ ହେଇଥିଲେ। ଆଉ ଇ ଜୁଗାର ଗୁଟେ ମତେ ଭଲ୍ ଲାଗଲା, ତଲକେ କେନ୍ତା ଡିଜାଇନ୍ କରିଛନ୍ ଦେଖୁନ୍, ବହୁତ ଭଲ୍ ବନେଇଛନ୍ ଏମାନେ। ଜୁଗାରଟା ଦେଖୁନ୍, ମସ୍ତ ଦିଶ୍ ଲାଗୁଛେ ମତେ। ଆଉ ଦେଖୁନ୍ କେତେ ଜୁଗାର ଆସୁଛେ, ଏତେ ବେଲ୍ ଯାକ ବି ନି ସରବାର୍ ତେ। ଯଉଁ ଯିମା, ଦେଖମା ସବୁ କିଛି। ପୁରା ଇଟା ଯୁଗାଡ଼ ବହିଛୁ ଦାଦା। କେନ୍ ଗାଁର? ଆମେ ଇଟା ସିଦ୍ରା। ସିଦ୍ରା ନୁ ଆନିଛ? ହଁ। କେତେ ବର୍ଷ ହେଲା ଆନୁଛ ଇନକେ? ହେଁ? କେତେ ବର୍ଷ ହେଲା ଆନୁଛ? 24 ବରଷ। 24 ବରଷ ହେଇଗଲା ଆନୁଛ ଇନକେ? ହଁ, ବିହା ହେଲିନ। ଇହାଚିନି ଇଟା ପହଞ୍ଚି ଗଲୁନ, ମଜା ହେବାର୍ ଲାଗୁଛେ, ଇଟା ମଜାକ୍ ହେବାର୍ ଲାଗୁଛେ କି କାଣା ଯେ, ଚାଲୁନ୍ ଦେଖମା। ଇନୁ କାଣା ଗୁଟେ ହଉଛେ ଇଟା। ଇନୁ ଇଟା କାଣା ହଉଛେ? ବାଡ଼ି ଖେଲ୍ ହେବାର୍ ଲାଗୁଛେ, ଚାଲୁନ୍ ଦେଖମା ଟିକେ ଦେଖୁନ୍। ଯୁଗାର ମାନେ ତ ସବୁଆଡୁ ଆସୁଛେ, ଯାଉଛେ ଏଇଟା। କିନ୍ତୁ ଇନ ଗୁଟେ ମଝିରେ ଗୁଟେ ବାଡ଼ି ଖେଲଟେ ହଉଛେ। ଦେଖୁନ୍, ବାଡ଼ି ଖେଲ୍ କି ଗୋର୍ ବାଡ଼ି କାଣା ବୋଲସନ୍ ଯେ, ଏଇଟା ପ୍ରଦର୍ଶନୀ କରୁଛନ୍ ସେମାନେ। ଏଇଟା ଯେତେ ଇଆଡୁ ଆସୁଛେ ଆଉ ସିଆଡୁ, ଇଆଡୁ ଯାଉଛେ ଆଉ ସିଆଡୁ ଆସୁଛେ, ଦେଖିପାରୁଥିବେ। ଦେଖୁନ୍, ଏଇଟା ସେଣ୍ଟର ଜାଗା ଏ, ବେଲେ ସିଆଡୁ ଆସୁଛେ ଏଇଟା, ଆଉ ଇଆଡୁ ଯାଉଛେ ଏଇଟା, ଏଇଟା ଯାଉଛେ ଦେଖୁନ୍, ଆଉ ସିଆଡୁ ଆସୁଛେ। ଏଇଟା କାଲି ମନ୍ଦିର, କାଁ ମନ୍ଦିର ଏଇଟା, କାଁ ମନ୍ଦିରଟେ, ବାଡ଼ି ଖେଲ୍ ଟିକେ। ଆମକୁ ସବୁ କିଛି ଦେଖବାର୍ ଅଛେ ବେଲେ, ସବୁ ଯୁଗାରକେ ଦେଖବାର୍ ଅଛେ ବେଲେ, ଯୋଉ ଯିମା ଆଗକେ ଦେଖମା ସବୁ ଯୁଗାରଟା। ଚାଲୁନ୍ ଯିମା, ସବୁ କିଛି ଦେଖମା ଆଗକେ ଯୁଗାର। ଆଉ ଦେଖୁନ୍ କେତେ ଯୁଗାର ଯେ, ଧାଡ଼ିକେ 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 ଧାଡ଼ି ସମସ୍ତେ ଠିଆ ହେଇଛନ୍, କାଏଁ ହେଲେ ବେଶୀ ଇଏ ହେଇଛେ ତ, ଜାମ୍ ହେଇଛେ ରାସ୍ତା ବାଟେ, ମାନେ ନାଇଁ ଯିବାର୍, ଠିଆ ହେଇଛନ୍। ଦେଖୁନ୍ କେତେ ସଂଖ୍ୟାରେ ଯୁଗାର ଅଛି। ଆଉ ମୁଇଁ ଚାଲି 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 ପୁରା ମୋର୍ ଗୋଡ଼ ଚିଏଇ ଗଲାନ, ଯେତେ ଯୁଗାର ଅଛି ଯେ ନାଇଁ ସରବାର୍। ସବୁ ଯୁଗାରରୁ ଇ ଯୁଗାରଟା ଗୁଟେ ଆଟ୍ରାକ୍ଟିଭ୍ ଲାଗୁଛେ। ଦେଖୁନ୍ ଟିକେ କେନ୍ତା ଲାଗୁଛେ ଯେ ସବୁ କିଞ୍ଜରୁଛେ ବୋଇଲେ। ଚାଲୁନ୍ ଟିକେ ବୁଝମା ଇ କେନ୍ ଗାଁର ଯୁଗାର ଏଇଟା ଯେ। ଏଇ କେନ୍ ଗାଁଟା ଏଇଟା? ଗାଁ ନା? ଏଇଟା ନଗରାଜର। କେନ, ଆପଣ କେନ୍ ନଗରାଜର? ନଗରାଜର। କେତେ ବର୍ଷ ମାନେ କୁଚିପାଲିକେ ଆମର ଯୁଗାର ଆନଛନ୍? ଯୁଗାର 3 ବରଷ ଦେଲୁ। 3 ବରଷ ହେଲାନ। ଏଇଟା 3 ନମ୍ବର ବର୍ଷ ହେ? ଏଇଟା 3 ନମ୍ବର। ଆପଣଙ୍କ ନାଁଟା? ସନୋଜ ଭୋଇ। ସନୋଜ ଭୋଇ, ଧନ୍ୟବାଦ ଭାଇ। ଏଇଟା ଥିଲେ ସନୋଜ ଭୋଇ, ଆଉ ଇମାନେ କହିଲେ କି ଆମେ 3 ବରଷ ହେଲାନ କୁଚିପାଲିକେ ଯୁଗାର ଆନୁଛୁଁ, କହିଲେ ସେମାନେ। ଚାଲୁନ୍ ଆଗକେ ଯିମା, ଦେଖମା ଯୁଗାର, ଆଉ ଜାନମା କେନେ କେନେ ଟିକେ ଟିକେ ପଚରାମା। ଆପଣଙ୍କର ପରିଚୟ ଟିକେ ଦଉନ୍, ଆପଣଙ୍କ ନାଁଟା କାଣା? ଅନନ୍ତ ସାହୁ, ଅନନ୍ତ ସାହୁ। କେନ୍ ଗାଁନୁ ଆଇଛନ୍? ବାରଗୁଡ଼ା। ବାରଗୁଡ଼ା। କେତେ ବର୍ଷ ହେଲାନ ଇ କୁଚିପାଲି ଯୁଗାର ଆନୁଛନ୍? ଗୁଟେ ବରଷ ଏଇଟା ନୂଆ। ହେଁ? ପହେଲା ଆନୁଛନ୍। ପହେଲା ବର୍ଷ ଏଇଟା। ଧନ୍ୟବାଦ ଭାଇ। ଟିକେ ପରିଚୟଟା ଦଉନ୍ ଆପଣଙ୍କର। ଠିକ୍ ଅଛେ, ମୋର୍ ନାଁ ପଲସ୍ତି ଭୁଏ, ମୁଇଁ ଡଙ୍ଗରକେରମେଲି ରୁହେ। ଡଙ୍ଗରକେରମେଲି। ଆପଣ ଇ କୁଚିପାଲିକେ କେତେ ବରଷ ହେଲାନ ଇ ଯୁଗାରଟା ଆନୁଛନ୍? ଆଜ୍ଞା, ବହୁତ ବହୁତ ବର୍ଷ ତ ନାଇଁ, କୋଭିଡ ଲାଗି 2 ବର୍ଷ ବନ୍ଦ ଥିଲା। ତାର୍ ପରେ ପରେ ଆମର୍ ମାନସିକ ଯୁଗାର ମାନେ ରହିଯାଇଥିଲା, ଯେନ୍ଥିର୍ ଲାଗି ଆମେ ମାନସିକ ଯୁଗାର ଇ ବର୍ଷ ଫେର୍ ଷ୍ଟାର୍ଟ ହେଲା ଯୁଗାର ଯାତ୍ରା, ଯେନ୍ଟା କି ଆମେ ମାନସିକ ଯୁଗାରଟା ଦଉଛୁ। ଆନିକରି ଆସୁଛନ୍। ଆପଣଙ୍କୁ କେନ୍ତା ଲାଗୁଛେ ଇ ବର୍ଷଟା? ଇ ବର୍ଷଟା ବହୁତ ବଢ଼ିଆ ଲାଗୁଛେ ଆଉ ବହୁତ ଗୁଡ଼ାଏ ଯୁଗାର ବି ଆସିଛେ ବାଗିର୍ ଲାଗୁଛେ। ବହୁତ ଲୋକଙ୍କର ମାନସିକ ଥିଲା, ଯେନ୍ଟା କି ବହୁତ 2 ବର୍ଷ ହେଲା ବନ୍ଦ ହେଇଯାଇଥିଲା, ଯେନ୍ଥିର ଲାଗି ଆସି ନାଇଁ ପାରୁଥାଇ। କିନ୍ତୁ ଏବେ ବର୍ତ୍ତମାନ ଯୁଗାର ଯାତ୍ରାଟା ଚାଲିଛେ, ବହୁତ ଗଜା ଗଜା ଚାଲିଛେ, ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଆଜ୍ଞା, ଠିକ୍ ଅଛେ ଭାଇ, ଧନ୍ୟବାଦ। Thank you, ବହୁତ ବହୁତ thank you. ଆଉ ଏ ଭାଇ କାଣା କହିଲେ ଆପଣମାନେ ଶୁନି ପାରିଥିବେ। 2 ବର୍ଷ ହେଲା କୋଭିଡ ଲାଗି ବନ୍ଦ ଥିଲା ସବୁ କିଛି ବୋଇଲେ ତାଙ୍କର ମାନସିକ ଥିଲା, ଏଇ ବର୍ଷ ଆନିଛନ୍ ଏଇଟା। ଦେଖୁନ୍, ଇଟା ଆଗଡ଼େ ଅଛେ ଆମର୍ ଆଦିବାସୀ ଡାନ୍ସ, ଦେଖିପାରୁଥିବେ। ଆଦିବାସୀ ମାନଙ୍କର ଯେନ୍ ଶବର, ଧୁନସର ଫୁନସର ଧରିକରି, ଥପା, ତାପରେ ଜାଲ ଜୁଲା ଧରିକରି ଯେନ୍ ଡାନ୍ସ କରୁଛନ୍, ଦେଖ ଇଟା, ଇଟା ଦେଖୁନ୍। ଇତାର ଆଗଡ଼େ ବ୍ୟାଣ୍ଡ ପାର୍ଟି ଅଛେ, ତାପରେ ଡିଜେ ଅଛେ ବାଗି ଲାଗୁଛେ, ଟିକେ ଟିକେ ଶୁଭୁଛେ ତ। ବଏଲେ ଚାଲୁନ୍ ଯିମା, ଆଗକେ ସବୁ ଦେଖମା, ଡିଜେ ଦେଖମା, ବ୍ୟାଣ୍ଡ ପାର୍ଟି ଦେଖମା, ଆଉ ଯେନ୍ ଜୁଗାର ବି ଅଛେ ବଡ଼ଟା, ତାପରେ ଦେଖମା। ଇ କୁଚିପାଲି ଜୁଗାର ଯାତ୍ରାଟା, ପ୍ରସେସନଟା କେନ୍ତା ହଉଛେ ଦେଖୁନ୍। କେତେ ଅଧା ଘଣ୍ଟା ହେଲାନ ଆପଣଙ୍କୁ ମୁଇଁ ଦେଖଉଛେଁ, କିନ୍ତୁ ଜୁଗାର ଯାତ୍ରା ପ୍ରସେସନଟା ନି ସରବା। ଦେଖୁନ୍, ଚାଲିଛେ, କେତେ ଲମ୍ବା ସବୁ ବଜା ଗଜା ହେଇଛେ ଦେଖୁନ୍। ଘୁଞ୍ଚିପାଲିର କାଲୀ ପୂଜା ଯେନ୍ ହଉଛେ, ଜୁଗାର ଯାତ୍ରା ହଉଛେ ବଏଲେ ବଡ଼୍ ଜୁଗାରଟା ହଉଛେ ଇଟା। ସମସ୍ତଙ୍କନୁ ଯେତେ ବି ଜୁଗାର ଅଛେ, ସବୁ ଜୁଗାରନୁ ହଉଛେ ଇ ଜୁଗାର ବଡ଼୍ ପୁରା, ବହୁତ ବଡ଼୍ ଅଛେ। ଆଉ ଦେଖୁନ୍ କେଡ଼େ ଅଛେ ଯେ। ସିଧରାର ଜୁଗାର ଏଇଟା। ଦେଖୁନ୍, ଇଟା ପଲେଇ ଆସ୍ଲୁ, ଇଟା ଆମେ କାଲି ମଣ୍ଡପକେ, ମା କାଲିର ଯେନ ପୂଜା ହଉଛେ, ସେ ମଣ୍ଡପକେ ପଲେଇ ଆସ୍ଲୁ ଇଟା। ଦେଖୁନ୍, କେତେ ଲୋକ୍ ଅଛନ୍ ଯେ, ଇନୁ କେତେ ଭିଡ଼ ଅଛନ୍, ସବୁଆଡ଼େ ଭିଡ଼ ଅଛନ୍, ଦେଖି ପାରୁଥିବେ। ଆଉ ଦେଖୁନ୍, କେତେ ଅଛନ୍ ଭିଡ଼ ଯେ। ଇନକେ ସବୁ ଜୁଗାରଟା ଇନକେ ଆସ୍ବା। ଆଉ ଇନୁ ଚଢ଼ାବେ ସବୁ। ଇଟା ମଣ୍ଡପ ଏ, ଦେଖୁନ୍। ଆଉ ଇନୁ ବହୁତ ଚୁରି ହେସି ବୋଲି ଲାଗୁଛେ, ମୋବାଇଲ ମାନେ ବହୁତ ଚୁରି ହେସି ବୋଲସନ୍ ଇ ଜାଗାରେ। ଆଉ ଆନାଉନ୍ସ ବି କରୁଛନ୍ ଚୁରି ହେସି ବୋଲିକରି। ଦେଖୁନ୍ କେତେ ଭିଡ଼ ଅଛେ। ଆଉ ଦେଖୁନ୍, ଦର୍ଶନ କରି ଯାଉଛନ୍ ସମସ୍ତେ, ମା କାଲିକେ ଦର୍ଶନ କରି ଯାଉଛନ୍ ଏଟା। ଦେଖୁନ୍, ଏତେ ଭିତରକେ ଯାଇ ନି ପାରୁ ଆମେ, କାଏଁ ବହୁତ ଭିଡ଼ ଅଛନ୍, ଯାଇ ନି ହେବା ଭିତରକେ, ଏତେ ଭିଡ଼ ଅଛନ୍। ବେଲେ ବାହାରୁ ଆମେ ଦର୍ଶନ କରି ଦଉଛୁ। ଆଉ ଆପଣଙ୍କୁ ଦେଖଉଛୁ ସବୁ କିଛି। ଡିଲେଶ୍ୱର ମେହେର, ଘନାମାଲ, ମା କାଳୀଙ୍କୁ 20 ଟଙ୍କା ଦାନ କରିଛନ୍ତି। ଜୟ ମା କାଳୀ। ଆଉ ଦେଖୁନ୍, ୟାନି ବାଟ୍ ଖାଲି କରୁଛନ୍ ଏମାନେ, ଚାଲ ଚାଲ ବାଟୁ ବୋଲୁଛନ୍, କାଏଁ ହେଲେ ବୋଇଲେ ଗୋଟେ ଜୁଗାର ଆସୁଛେ ଏଇଟା, ପହଲା ଜୁଗାର ଆସୁଛେ ଏଇଟା, ମା କାଲି ଟିକେ ଜୁଗାର ଆନିକରି ସମସ୍ତେ ଏখানে ପହଞ୍ଚିଲେ। ଏଇଟା ଫାଷ୍ଟ ଆସୁଛନ୍ ଏମାନେ। ଦେଖୁନ୍, ଏଇଟା ପହଲା ଗୁଟେ ଅଛେ, ତାପରେ 2 ନମ୍ବରଟା ସୁଶାନ୍ତ ସିଂଙ୍କ ଜୁଗାର ଏଇଟା, ତାରପରେ କାହା କାହାର ଜୁଗାର ମାନେ ଅଛେ, ଦେଖୁନ୍, ଏଇଟା ପହଲା ଯିବା, ଇ ଜୁଗାରଟା ପହଲା ଆସୁଛେ ଏଇଟା। ଆଉ ଇହାଦେ ସବୁ ଜୁଗାର ମାନେ ଆସ୍ତେ ଯାଉଛେ ଏଇଟା, ଦେଖୁନ୍, ସବୁ ଆସ୍ବା ଏଥର ଜୁଗାର ମାନେ। ଚାଲୁନ୍ ଆଗକେ ଯିମା ଆମେ। ସୁବ୍ରତ କୁମାର ସାହୁ, ସରାଇପାଲି, ମା କାଳୀଙ୍କୁ 100 ଟଙ୍କା ଦାନ କରିଛନ୍ତି। ଜୟ ମା କାଳୀ। ସାପାଲି, ମା କାଳୀଙ୍କୁ 50 ଟଙ୍କା ଦାନ କରିଛନ୍ତି। ଜୟ ମା କାଳୀ। ଇହାଚିନି ଆମେ ପଲେଇ ଆସ୍ଲୁ ପୁରା ସେ ରୋଡ଼କେ ପଲେଇ ଆସ୍ଲୁ, NHକେ ପୁରା ଦେଖିପାରୁଥିବେ ଏଇଟା। ଆଉ ଦେଖାଲି ଆପଣଙ୍କୁ ସବୁ ଦେଖାଲି ଜୁଗାରଟା କେନ୍ତା ଅଛେ, ଆପଣମାନେ ବି ଦେଖିଲେ, ସବୁ କିଛି ଦେଖାଲି, Aରୁ Z ଜୁଗାର, ଯେତେ ଜୁଗାର ବି ଆସିଥିଲା ସବୁ ଜୁଗାର ଦେଖେଇଛେ ଆପଣଙ୍କୁ, ସବୁ କଭର କରିଛେ ଏ ଭିଡ଼ିଓରେ। ଆଉ ଇହାଚିନି ଆମେ ଦେଖମା ଟିକେ ମୀନା ବଜାର ଟିକେ ଦେଖମା କେନ୍ତା ଅଛି ଯେ, ଯୋଉ ଯିମା ଚାଲୁନ୍ ମୀନା ବଜାର ଆଡ଼କେ ଟିକେ ଦେଖମା କେନ୍ତା ଅଛି, କେତେ କେତେ କାଣା ଲୋକ୍ ଭିଡ଼ ଅଛନ୍, କାଣା କାଣା ଆସିଛେ ଟିକେ ଦେଖମା ଯୋଉ। ଚାଲୁନ୍, ତାପରେ ଘରକେ ପଲାମା। ଇଟା ଆମେ ଏହାନେ ରୋଡ଼େ ଅଛୁଁ, ଇଟା ଦେଖୁଥିବେ ଜୁଗାର ଇଟା ଢୁକୁଛେ ଭିତରକେ, ବେଲେ ଆପଣମାନେ ଦେଖିପାରିଲେ କେନ୍ତା ଜୁଗାର ଯାତ୍ରା, କୁଚିପଡ଼ିର କେନ୍ତା ଜୁଗାର ଯାତ୍ରା କେନ୍ତା ହେସି, କାଣା ହେସି, ସବୁ ଦେଖ। ମୋର୍ ଆଶା ଯେ ଆପଣଙ୍କୁ ଇ କୁଚିପଲ୍ଲୀର ଜୁଗାର ଯାତ୍ରା ଭଲ୍ ଲାଗିଥିବା। କୁଚିପଲ୍ଲୀର ଜୁଗାର ଯାତ୍ରା ଯେନ୍ ଦେଖାଲି ଆପଣଙ୍କୁ ଭଲ୍ ଲାଗଲା ବେଲେ ଭିଡ଼ିଓକେ ସେୟାର କରୁନ୍ ଆଉ ଲାଇକ୍ କରୁନ୍। ସବୁ କିଛି ଦେଖି ସାରିଲୁ। ଦେଖୁନ୍ କେନ୍ତା ଭିଡ଼ ଅଛନ୍ ସେ ରୋଡ଼ରେ। ଏଇଟା ଯେନ୍ ମୀନା ବଜାର ହେବା ଯେନ, ଏଇଟା ପହଞ୍ଚି ଗଲୁ ମୀନା ବଜାର ପାଖକେ ବେଲେ କେତେ ଭିଡ଼ ଅଛନ୍ ଦେଖୁନ୍। ଆଉ ଇହାଛିନି ମୀନା ବଜାର ଆଡ଼କେ ଟିକେ ଯିମା, ଦେଖମା ଆଉ ପଲାମା ତାପରେ। ଚାଲୁନ୍ ଯିମା, ମୀନା ବଜାର ଆଡ଼କେ ଟିକେ ଦେଖମା। ଆଉ ଦେଖୁନ୍ କେତେ ଭିଡ଼ ଅଛନ୍ ଦେଖୁନ୍, ଇଟା ଦେଖୁନ୍, କେତେ ଭିଡ଼ ଅଛନ୍ ଦେଖୁନ୍। ଏ ବାଟେ ଯାଇ ହେବା କି ନି କିଏ ଜାନେ, କେନ୍ତା କରି ଯିମା ଏ ବାଟୁ ଦେଖୁନ୍। ଇନ ତ ଗଲେ ମୋବାଇଲ ଚୋରି ହେବାର ବହୁତ ଚାନ୍ସ ଅଛି। ଇଟା ମୀନା ବଜାରରେ ଦେଖୁନ୍ କେତେ ଭିଡ଼, ଦେଖୁନ୍ କେତେ ଭିଡ଼ ଅଛନ୍ ଯେ। ଚାଟି ମୁଡ଼ ବାଇ ସବୁ କିଛି ଦିଶବାର ନି କିଛି। କେନ୍ତା ଅଛନ୍ ଦେଖୁନ୍ ଖାଲି, କେତେ ଭିଡ଼, କେତେ ସଂଖ୍ୟାରେ ଲୋକ ଥିବେ ଭାବି ଦେଖୁନ୍ ଆପଣମାନେ। ବୋଇଲେ କେନ୍ତା କରି ଭିତରକେ ଯିମା? ଭିତରକେ ନାଇଁ ଯାଉଁ, ଅଲଗା ବାଟୁ ଯିମା ଯାଉଁ। ଚାଲୁନ୍ ଦେଖମା ଟିକେ ଟିକେ, ଆଉ ତାପରେ ପଲାମା। ଆଶା କରୁଛେଁ ଆପଣଙ୍କୁ ଇ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍ଟେ କରୁନ୍, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ସେୟାର କରୁନ୍, ଆପଣଙ୍କ ସାଙ୍ଗସାଥି ମାନଙ୍କର ସାଙ୍ଗେ ସମସ୍ତଙ୍କ ସାଙ୍ଗେ ସେୟାର କରୁନ୍। ଧନ୍ୟବାଦ, ଜୁହାର।